ଭଗବାନ, ଗାଡ଼ିଟା ପଙ୍କଚର୍ କରି ରଖିଦେଇଛେ। କେତେ ବୁଝାମି ତାକେ, ଆଁ? ବାପରେ, ମହା ମୁସ୍କିଲ। ଓ ବାବୁ, ଏ ଗାଡ଼ିଟା ବି ପଙ୍କଚର୍ କରି ରଖିଦେଇଛୁ। ବାବା, ମୁଇଁ କେନ ପଙ୍କଚର୍ କରିଛେଁ? ତମେ ତ ବାବା କାଲି ନେଇଥିଲ। ହେଥିର୍ ଲାଗି ତୋତେ ଟୁକେଲ୍ ନାଇଁ ମିଲବାର୍ ବୋ। ସାଲା ଘରର୍ ଲୋକ୍ ଏନ୍ତା ଖିଜାଉଛନ୍, ବାହାରର୍ ଲୋକ୍ କାଣା ନାଇଁ ଖିଜାବେ? କାଣା କହୁଛୁ ବୋ? ତୋର ମନେ ମନେ କାଣା କହୁଛୁ? ନାଇଁ, ନାଇଁ, କିଛି ନାଇଁ, କିଛି ବାବା। କେତେ କହିବୁ, ଆଁ? ଗୁଟେ କଥା ମାନବାର୍ ନାଇଁ, ଘିନବାର୍ ନାଇଁ, କିଛି ନାଇଁ, ଆଁ? ତାର ମନେ ଯାହା ପଡୁଛେ ତାହା କରୁଛୁ। ତୁଇ ଏ ରଜ ସାଙ୍ଗେ ନା ମିଶିବୁ ତ? ଏ କାଣା ଭଲ୍ ପିଲାଟେ? ହେତାର ସାଙ୍ଗେ ସକା ହେଇକରି ସବୁ ତ ନଷ୍ଟ କରୁଛୁ। ଜାଣିଛ ବାବା, ହେତାର ସାଙ୍ଗେ ମାର୍ ଲାଗିଛେ ଯେ ମୁଇଁ 5 ଦିନ କଥା ନାଇଁ ହେବାର୍। ଆର୍ ତୁଇ, ମୁଇଁ କେନ ହେତାର ସାଙ୍ଗେ ମିଶୁଛେଁ ଯେ ମତେ କହୁଛ? ନାଇଁ ଯିବ ତାର ସାଙ୍ଗେ। ନାଇଁ ଯା। ଡାକଲେ ବି ନାଇଁ ଯିବ। ନାଇଁ ଯା। ଓ ରାକେଶ, ରାକେଶ, ଆ ବୋ ଯିମା, ଲେଟ୍ ହେଲାନ ଆ। ବାବା, ଯାଉଛେଁ। ଇ କୁକୁରକେ ଯେତେ କହେଲେ ନା ସୁଧୁରଲା ବୋ। ଡାକି ଦେଲେ ପଛେ ଲହପି ଯାଉଛେ। ହ୍ୟାଲୋ। ଆଜ୍ଞା, ଜୁହାର। ଜୁହାର, ଜୁହାର, ଜୁହାର। କେତେ ଦୂର ହେଲେ? ଏ ଦେ, ଘରୁ ବାହାରଲି ଯେ ଇଟା। ଆର୍ ବାବୁକେ ଆନୁଛନ୍ ତ? ହଁ, ଚିନ୍ତା ନାଇଁ କରୁନ୍। ବାବୁ ମୋର୍ ପଛାଡ଼େ ବସଲାନ ପରେ। ଆସୁନ୍, ଆସୁନ୍, ଜଲଦି ଜଲଦି ଆସୁନ୍। ଆମେ ଆପଣଙ୍କୁ ଟାକିଛୁଁ। ହଁ, ଏଇଛନ୍ ପହଞ୍ଚିଲି ଯେ। ଏ ଦେ, ଦୌଡ଼ାଲିନ ମୋର୍ ଗାଡ଼ି। ଯାଉଛେଁ। ଇଟା ବହୁତ ଦିନ ଭଲ୍ ଖାଇବାକେ ନାଇଁ ମିଲବାର୍ ବୋ। ତୋତେ ତ ଖାଇବାର୍ ନାଇଁ ମିଲବାର୍, ମତେ ଦେଖୁଛି ଟୁକେଲ୍ ବି ନାଇଁ ମିଲବାର୍। ଟୁକେଲ୍ ଦେଖି ଯାଉନୁ। ମତେ ଖାଇବାକେ ମିଲବା ତ ଟୁକେଲ୍ ମିଲବା ତତେ। ଓହୋ, ହେନ୍ତା କାଏଁ? ବୋଲେ ଯାଉଛେ ନା, ତୁ ଦେଖା ଦୁଖି କର। ବୋଲେ ମୁଁ ଟୁକେଲ୍ ଦେଖିଯିମା, ତୁ ଟିଫିନ୍ ଖାଇଯିବୁ, ନାଇଁ କାଁ? ଦେଖ ସିନା କେନ ଗୁଟେ। ଆଇ ଯାଅ, ଦେଖି ଯାଅ ସେ ଯିମା। ଯାଉଁ, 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 ଠିକ୍ ହେବା। ଆଚ୍ଛା। ଆର୍ କାଣା, ଟୁକେଲ୍ ବି ଭଲଟା ଦେଖିବୁ ବୋଲେ ସିନା ଖାଲି ନାସ୍ତା ଦେଖିଲେ ହେବା କାଁ? ଠିକ୍ ହେ। ଭଲଟା। ଠିକ୍ ଅଛେ ସିନା, ଦେଖ ସିନା କାଣା ଦେଖିଲୁ ସିନା। ମୁଇଁ ଫୋନ୍ କରି ସେ ତାକୁ। ଫୋନ୍ କରବୁ। ହଁ। ହୋ, ବିହା ବୁହି ନାଇଁ ହଉନ? ଭୁଜି ଭୁଜା ନାଇଁ ଖାଉନ? ତମର କାମ କି ଧନ୍ଦା? ଚଣ୍ଠା ମିତାନ ବୁଲୁଥିବ, କିଏ ଗୁଟେ ଡାକିଦେଲେ ଚଣ୍ଠା ମିତାନ ପଲାବ। ବସିଥିବ, ଚଣ୍ଠା ମିତାନ ଦେଖୁଥିବ। ସବ୍ କହୁଛନ୍ ବୋ ବିହା ହେଇଛେ। ଦେଖିଛନ୍ ଭଲ ଲାଗୁଛେ। ମୋର୍ କାଣା ମନା ନାଇଁ ବିହା ହେବାର୍ ଲାଗି, ହେଲେ ଟୁକେଲ୍ ମିଲେ ତ କାଁ କରବୁ? ମୁଇଁ ତ ଖୁଜି ଖୁଜି ହଇରାଣ ହେଇଯାଉଛେଁ, ଜାନଛୁ? ତୁଇ ବିହା ହେଇଥିଲେ ମତେ ବହୁ ବାଟେ ମିଲତା। ଏଇ ଦେଖିଛନ୍ ଲୋକ ଭଲ ଲାଗୁଛେ ତୋତେ। ନା ଗୋ, ଆଉ ତୁମେ କେତେବେଲ୍ ତକ୍ କାଠିରା କରୁଥିବ ଯେ? କାଣା କରମି ସେ? କାଠି ତ କରୁଛେଁ। ଆମର୍ ଟୁକେଲ୍‌କେ ପରେ ଦେଖି ଆସବେ। ଆର୍ କାଣା କରମି? ତୁମେ କିଛି ଟିଫିନ୍ ବ୍ୟବସ୍ଥା ନାଇଁ କରନ? ସବୁ କରିଦେଇଛେଁ ଯେ, ସେ ସମାରୁକେ କହିଛେଁ, ସବୁ ନେଇକରି ଆସୁଛେ। ଶୁନ ତ, ତୁମେ ଗୁଟେ କାମ କର, ଗାଧି ପାଧି କରି ଜଲଦି ବାହାର। ହଉ, ଠିକ୍ ଅଛେ, ମୁଇଁ ବାହାରୁଛେଁ। ତୁଇ ଟେନସନ୍ ନାଇଁ ନେ ତ, ମୁଇଁ ସବୁ କାମ କରିଦେଇଛେଁ, ବୁଝଲୁ କେଁ? ଏ ବା, ତୁମେ ଛିବ କେଁ? ତୁମେ ପରେ ନୁହେଁ ଗାଧୁଅ, ଏଗୁଡ଼ି ଆସବ ଯ। ହଉ, ମୁଇଁ ଗାଧିକରି ଆଉଛେଁ ସେ, ତୁଇ ନିନିକେ ରେଡି କର। ଓଁ କ୍ରିଂ କ୍ରିଂ। ପିଲା ବସିଛେ ପଛାଡ଼େ। କାଏଁ ଚିନ୍ତା କରୁଛନ୍? ବଡ଼ା ସୁଧରିଆ ପିଲା। ଚପାକ୍ କରବା। ଓଁ କ୍ରିଂ କ୍ରିଂ। ପିଲା ପାର୍ଟିନୁ 10,000 ପାଇ ଯାଇଛେଁ। ଆଉ ଟଙ୍କା 10,000 ଟୁକେଲ୍ ପାର୍ଟିନୁ ଫେର୍ ଚାପି ଦେଇଛେଁ। ପିଲାକେ ବସେଇକିରି ପଛାଡ଼େ ନଉଛେଁ ବୁଲୁଛେଁ। ସିଆଡ଼େ ଟିଫିନ୍ ପତର୍ ସବୁ ବ୍ୟବସ୍ଥା କରାହେଇଥିବା। ସେ ଟିଫିନ୍ ତକ କିଏ ଖାଏବା ଯେ କିଏ ଜାନି ରେ ବୁଆ। ଇଟା ଶୁନେ ମୁଇଁ ମାର୍ ଖାଇମି ବାଗିର୍ ଲାଗୁଛେ। ହେଲେ ପିଲା ନାଇଁ ନେଇକରି ଗଲେ ମାର୍ ଖାଇବାରଟା ତ ସୁନିଶ୍ଚିତ ଆଏ। ହେଲେ କେନୁ ପିଲାଟେ ପାଏତି ବୋଲଛେଁ? ମତେ ପିଲାଟେ ଦେଖବାର୍ ଅଛେ। ଖାଲି ଠିଆ ହେବା। ଓଁ କ୍ରିଂ କ୍ରିଂ। ହବ ପିଲେ, ତମର କାମ ଧନ୍ଦା କିଛି ନାଇଁ ନ କାଏଁ ଯେ ବଇନେ ବଇଛ ଯେ? କିଏ କହେଲା କାମ ନାଇଁ ନ? ଏ ଦେ, ଆମର କାମ ଧନ୍ଦା ଭରପୁର ଅଛେ। ମୋବାଇଲ ଦେଖବାର କାମ ନୁହେଁ କାଁ? ପିଲାମାନେ, ପିଲାଟେ ଠିକ୍ କରିଥିଲି, ହେନକେ ନେଇକିରି ଟୁକେଲ୍ ଦେଖାବାର୍ ଲାଗି, ଯେ ସେ ମନା କରିଦେଲା। ତମେ ଚାଲ, ମୋର୍ ଗାଡ଼ିରେ ବସିକିରି। ଏନେ ଭରପୁର ଖାନା ଅଛେ, ଖାଏବ, ଆଉ କିଛି କରବାର୍ ନାଇଁନ, ଖାଲି ବସିଥିବ। ବାକି ସବୁ ମୁଇଁ ବୁଝମି ନ। ସୁସର ପାଖେ କୁଆଇଁ। କେନ୍ତା କର୍ମା? ଯିମା ଯେ, ଯଦି ସେଟା ଠିକ୍ କରିଦେଲେ କେନ୍ତା କର୍ମା? ତମେ କାଏଁ ଟେନସନ୍ ନଉଛ ବୋ? ମୁଇଁ ପରେ ଅଛେଁ। ତମେ ଖାଲି ବସିକିରି ଖାଇବାର ଅଛେ ଖାଲି। ଯେ ଆଜ୍ଞା, ଆମକୁ କ୍ୱେଶ୍ଚନ କରବେ କାଁ ଯେ? ହେ ହେ, ଓ କ୍ରିଂ କ୍ରିଂ, ଏଥିର୍ ଟେନସନ୍ ତମେ ନାଇଁ ନିଅ। ମୁଇଁ ପରେ ଅଛେଁ, ଯେନ୍ଟା ଯାହା ପଚରାବେ ମୁଇଁ ହେନେ ପେଚଅପ୍ କରିଦେମି ଯେ। ଓ କ୍ରିଂ କ୍ରିଂ। ଚାଲ ପିଲେ, ଚାଲ, ଚାଲ। ଯେ ଆଜ୍ଞା, ଶୁଣୁନ୍ ତ, ଆପଣ କହିଲେ ବାହାରିକି ଆସୁନ୍, ଆମେ ବାହାରିକି ପଲେଇ ଆଇମୁ। ହେଲେ ଯେନ୍ 10,000 ମାରିଛନ୍। କାହିଁ 10,000 ବା? ଦେଖୁନ୍, ଆମେ ଏନ୍ତା ନାଇଁ ଶୁଣଲା ଆମେ କହୁଛୁଁ। ଆମେ ବସିକି ସେନେ ଶୁଣୁଥିନୁ ସବୁ। ଆପଣ ସାଡ଼ୁ 10,000 ମାରିଛନ୍, ଇଆଡ଼ୁ 10,000 ମାରିଛନ୍। ହେଟା କେନ୍ତା କର୍ମା? ହେଟା ମୋରଟା ଏ। ହେଥିରେ ତୁମେ ଲୁଭ ନାଇଁ କର। ଯାଇକିରି ମାହଲିଆ ପେଟ୍ ପୁରା ଖାଇକିରି ଆଏବ, ହେଁ? ଖାନା ଆଜକାଲି କାହାକେ ମିଲୁଛେ କହ ତ ମାହଲିଆ? ଯେ ଆଜ୍ଞା, ଆମେ କାଣା ଭୁକେ ମରୁଛୁଁ, ଆମେ ଖାଇବା କେଁ ନାଇଁ ପାଇବା କାଁ? ଠିକ୍ ଅଛେ, ଆମେ ନାଇଁ ଯାଉଁ ସିନା, ହେଲା? ଏ ପିଲେ, ଏ ପିଲେ, ଚାଲ, ଚାଲ, ଚାଲ। ତମର ପାଞ୍ଚ, ଆମର ପାଞ୍ଚ, ଚାଲ। ଆଜ୍ଞା, ମୁଇଁ ବିହା ହେଲେ ଚଲବା? ଆଜ୍ଞା, ବଡ଼ ପିଲା ମୁଇଁ ହେମି ଆଜ୍ଞା। ଆଉ ତୁଇ ଫେନ୍ ବିହା ହେମି ବୋଲସୁ? ତୁଇ ଖାଇ ଯିବୁ ଗୋ, ବଡ଼ ପିଲା ମୁଇଁ ହେଇଯିମି। ଇ ତ ଛୁଆ ଲେଖେନ୍ ଦିଶୁଛୁ ବୋ। କହିଲି। ବଡ଼ ପିଲା ହଉଛି। ଠିକ୍ ଦିଶୁଛେ। ଚାଲ, ଚାଲ। ବାହାରିକି ଯାଉଛୁ ନା? ହଁ, ଚାଲ, ଜଲଦି ଚାଲ, ଚାଲ। ଆଜ୍ଞା, ମୁଇଁ ବଡ଼ ପିଲା ନାଇଁ ଦିଶିଲି କି ନି? ପୁରା କ୍ରିଂ କ୍ରିଂ। ବାକି ଆଜ୍ଞା କ୍ୟାନସେଲ୍ କରିଦେ, ଠିକ୍ ନାଇଁ କରେ ପ୍ରସ୍ତାବଟା। ଚାଲ, ମୁଇଁ ଅଛେ, ଚାଲ। କାଁ ହେଲା ବୋ ପିଲାମାନେ? ଆଜ୍ଞା, ଡର ଲାଗୁଛେ। ବେଡ଼ା ଭାଇ, ଚାଲ, ଚାଲ, ମୁଇଁ ଅଛେ ପରେ ବୋ, ଚାଲ। ଜୁହାର, ଜୁହାର ଆଜ୍ଞା। ବସୁନ୍ ଆଜ୍ଞା, ବସୁନ୍। ହଉ, ବସ। ଏ ପିଲେ, ବସ, ବସ। ଦେଖ ସବୁ। କାଣା ଦେଖିଲୁ? ପାନି ଟିକେ ଆନ୍। ଆଜ୍ଞା ମାନେ ଗୋଡ଼ ହାତ ଧୋଇବେ। ହଉ, ଆଣୁଛେଁ। ଓହୋ, କ୍ଲିଂ କ୍ଲିଂ। ସକାଲୁ ଗାଧି ପାଧି କରି ଆମେ ଆଇଛୁଁ। ଆଉ ପାଏନ୍ ପୁନାର୍ କାଏଁ ଦରକାର ଅଛେ? ହେଁ? ଓ କ୍ଲିଂ କ୍ଲିଂ। ଆଜ୍ଞା, ଆଉ କାଣା ଦେଖିଲେ? ବସୁନ୍। ହଁ, ବସିବି ଯେ, ଆପଣମାନେ ଖାଉନ୍ ନା। ଓ କ୍ଲିଂ କ୍ଲିଂ। ଆଜ୍ଞା? ଏ ବାବୁ, ମାସ୍କ କାଁ ଲଗେଇଛନ୍? ଆମର ଆଡ଼େ କରୋନା କରୋନି ନାଇଁ ହେବାର୍। ଇ ବାବୁ ଲାଜକୁରିଟା। ଖାଲି ଲାଜେ ହଉଛେ। ଏ, ମାସ୍କ ଖୋଲ, ଖୋଲ। ଆଜ୍ଞା। ଆଉ ଖାଇବ? ଯେ ଆଜ୍ଞା, ଦୁଇ ବାବୁକୁ ତ ଦେଖିଦେଲି ଯେ, ଆମର ସେ ବାବୁଟା କେନ୍ଟା? ନାଇଁ ଜାନି ପାରଲି। ଟିଫିନ ଦେଲେନ, ଖାଇସାଇଲୁନ। ଆଉ ବାବୁ କେନ୍ଟା ଜାନି ନାଇଁ ପାରଲେ। ଆରେ ବାବୁ। ଏଇ, କାଁ ହଉଛ ରେ? ଖାଇବାର୍ ଲାଗି କାଁ କରି ଏନ୍ତା ହଉଛ? ଖ ବୋ, ଖ। ଆଉ ମାଗମା ଯେ, ଖ। ପେଟ୍ ପୁରା ଖ। बड़ा हरामी हो बेटा। ଆଜ୍ଞା, ଖାନା ପିନା ତ ସରିଲା। ବୋଇଲେ ନିନିକେ ଟିକେ ଡାକୁନ୍, ଦେଖମା ଟିକେ। ଏ, ନିନି ମା, ନନୀକେ ଟିକେ ଡାକ୍। ଯେ ଆଜ୍ଞା, ପିଲା ଟୁକେଲକୁ ଛାଡ଼ି ଦଉନ୍, କଥାବାର୍ତ୍ତା ଟିକେ ହଉନ୍ ତାକର୍ ଭିତରେ। ହଁ, ହଁ। ପିଲା ଟୁକେଲକେ ଟିକେ କଥାବାର୍ତ୍ତା କରେଇ ଦଉଁ ଆଉ କାଣା। ଏ ବାବୁ, ଯା, ଟିକେ କଥାବାର୍ତ୍ତା ହେଇଦବୁ ଯା। ନାଇଁ ଆଜ୍ଞା, ମୁଇଁ ନାଇଁ ଯାଁ। କାଁ ହେଲା ଯେ ବୋ ବେଡ଼ା? ହେଁ? ଖାଲି କଥା ଦୁଇ ପଦ ତ ହେଇଯିବୁ, ଦୁଇ ଲୋକ ମିଶିକିରି କଥା ଦୁଇ ପଦ ହେଇଦବ। ନାଇଁ, ଆପଣ ପରା କହିଥିଲେ ସବୁ କଥା ହେବେ ଆପଣ ବି, ମୁଇଁ ଫେନ୍ କାଣା କଥା ହେଇଯିମି, ମତେ ଡର ଲାଗୁଛି। କଥା ଦୁଇ ପଦ ହବାରେ କାଣା ଅସୁବିଧା ଅଛେ ବୋ? ଯଦି ସେ ହଁ ବୋଲିଦେଲା ବୋଲେ କେନ୍ତା କରମି ତାପରେ? ହଁ ବୋଲବା କାଣା? ଯଦି ହେଇ ହୁଆ ଗଲା, ମୁଇଁ ଅଛେ ପରେ ବୋ। ଓଁ କିଡ଼ିଂ କିଡ଼ିଂ, ସବୁ କ୍ୟାନସେଲ କରିଦେମି। କ୍ୟାନସେଲ କରବେ ତ? ଠିକ୍ ଅଛେ, ଯାଉଛେଁ। ହଁ। ଦେଖୁଛେଁ ଯେ ତୁମେ ମୋର୍ନୁ ତ ବେଶୀ ଲାଜେଇ ହଉଛ। ତୁମେ କେନ୍ କାଷ୍ଟ ହୋ? ଇ ବୁଆ, ତୁମେ ନାଇଁ ଜାନି, ଆମେ ବାଭନ୍ କାଷ୍ଟ ହଉ। ନାଇଁ, ନାଇଁ, ମୁଇଁ ଜାନିଛେଁ, ବାଭନ୍ କାଷ୍ଟ ଜାନିଛେଁ ଯେ, ବାକି ଓଡ଼ିଆ ବାଭନ୍, ଝାଡ଼ୁଆ ବାଭନ୍ କହେସନ୍, ବୋଲେ ତୁମେ କେନ୍ ବାଭନ୍ ଯେ ନାଇଁ ଜାନି ପାରଲି ହେଟା। ଆମେ ତ ଓଡ଼ିଆ ହଉଁ। ଆମେ ବି ଓଡ଼ିଆ ହଉଁ। ସେମ୍ ସେମ୍ ତ ହେଲା, ଫିର୍ କାଏଁ ଲାଗି ଡରୁଛ ଯେ? ହେ ଭଗବାନ, ହେ ଭଗବାନ, ଏତେ ଦିନ ଧରି ମୁଇଁ ଖୋଜୁଥାଏ, ଏବେ ମିଲିଗଲା, ଏବେ ମିଲିଗଲା, ପଶିଛି, ପଶିଛି, ମୋର ବି ମୁଡ୍ କାମ। ମୁଇଁ ଓକେ କହୁଛେ ସେ, ତୁମର ଆଡ଼େ ତୁମେ କାଁ କହୁଛ? ଓକେ, ଓକେ, ମୋ ଆଡ଼ୁ ବି ଓକେ। ଇ ପୁରା ଲାଜୁଆଟା ବୋ, ବାକି ଭଲ୍ ପିଲାଟେ। ଆମର୍ ବାବୁ ତ ସବୁ ଦେଖିଦେଲା। ବୋଇଲେ ଆମେ ଟିକେ ଘରକେ ଗଲେ ସବୁ କଥାବାର୍ତ୍ତା ହେଇକିରି, ବୁଝି ବିଚାରିକିରି କହେମୁ ଆପଣଙ୍କୁ। ହେଲା? ଠିକ୍, ଠିକ୍, ଠିକ୍। ଯାଉଛୁ ତାହେଲେ ଆମେ ବାହାରସୁ ଆଉ। ହଉ ସାର୍, ଠିକ୍ ଅଛି ଆଜ୍ଞା। ଓଁ କ୍ଲିଂ କ୍ଲିଂ। ଆଜ୍ଞା, ମୁଇଁ ନାଇଁ ଆସେ ଦେଖି, ମତେ ଠକି। ହ୍ୟାଲୋ। ଓଁ କ୍ଲିଂ କ୍ଲିଂ। ଜୁହାର, ଜୁହାର ଆଜ୍ଞା। ଜୁହାର, ଜୁହାର। ଯେ ଆମର୍ ଆଡ଼ୁ ତ କ୍ଲିୟର ଅଛେ। ହଁ, ହଁ, ହଁ। କାଣା ଆପଣ କାଣା କହୁଛନ୍? ଏଇ, ଶୁନ୍ ତ, ଆମର୍ ଆଡ଼ୁ କ୍ୟାନସେଲ କରିଦଉଛେଁ, ହେଲା? Hello, hello. କଟିଗଲା। ତୁଇ ନାଇଁ ଡରନ, କାଇଁ ଏନ୍ତା ହଉଛୁ? ନାଇଁ ଆଜ୍ଞା, କ୍ୟାନସେଲ ଅଛି। ଓକେ କରୁନ୍। ହାଁ? କାଁ ହଉଛୁ ରେ? କାଁ ହେଲା ଯେ ଓକେ କରମି? औरत का चक्कर बाबू भैया, औरत का चक्कर बहुत बेकार होता है। ଆଜ୍ଞା, ଓକେ କରୁନ୍। କ୍ୟାନସେଲ କରୁଛେଁ। ନାଇଁ ଆଜ୍ଞା, ଓକେ କରୁନ୍। କାଁ ହେଲା ଯେ ଓକେ କରମି? କାଁ ହେଲା ଆଜ୍ଞା? ମୋର୍ ବିହା ବହୁତ ଦିନ ଠିକ୍ ନାଇଁ ହଉଥାଇ। ସେମାନେ ବାଭନ୍ ଆର୍ ଆମେ ବାଭନ୍। ମାନେ ହେଥିଲାଗି ମୋର୍ ମନ୍କେ ପାଇଲା ଆଜ୍ଞା, ଆର୍ ମୋର୍ ବିହା ବହୁତ ଦିନ ଠିକ୍ ନାଇଁ ହଉଥାଇ। ଆପଣ କେନ୍ତାକି ଠିକ୍ କରିଦେଲେ, ହେଥିଲାଗି ମୁଇଁ କ୍ୟାନସେଲ କରବାକେ ନାଇଁ ଚାହେଁବା ଆଜ୍ଞା, ଓକେ କରିଦଉନ୍। ଓହୋ, ବୋଲେ ତୁଇ ବି ବାହ୍ମଣ, ହେଁ? ବୋଲେ ଠିକ୍ ଅଛେ। ଶୁନ ତ, ଏ 5000 ଟଙ୍କା ଯେନ୍ ତମକେ ଦେମି ବୋଲୁଛେଁ, ହେଟା ଆଉ ତମକେ ନାଇଁ ଦିଏଁ।